ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଇଟା ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ଆମେ ଚାଲନୁ ଆମର୍ ଗାଁକେ ନୂଆଖାଇକେ। ନୂଆ ନି ଖାଇବା ତେଲ୍, ବାକି ଆପଣମାନଙ୍କୁ ମୁଇଁ ସମସ୍ତଙ୍କୁ ନୂଆଖାଇ ଜୁହାର ବୋଲି କହିଦଉଛେଁ। ନୂଆଖାଇ ସମସ୍ତଙ୍କୁ ଜୁହାର, ବଡ଼ମାନକେ ମୋର୍ ଜୁହାର, ସାନମାନକେ ମୋର୍ ଆଶୀର୍ବାଦ। ଇଟା ଆମେ ଦେଖୁନ୍ ଆମର୍ ଗାଁକେ ଏଣ୍ଟ୍ରି ମାରଲୁ। ଆମେ ସବୁ ବର୍ଷ ଗାଁରେ ହିଁ ଖାଏସୁଁ ନୂଆ। ଆଉ କେନ୍କି ଯିବ କହୁନ୍ ନା? ଗାଁରେ ଯେନ୍ତା ମଜା ଅଛେ, କାହିଁ ଟାଉନ୍ ମାନକୁ ମଜା, ଟାଉନ୍ରେ ଏତେ ମଜା ନି ଲାଗେ। ଆଉ ଗାଁରେ ଯେହେତୁ ମା ବାପା ଅଛନ୍, ନାନୀ ଦାଦା ଘରେ ସମସ୍ତେ ଆସ୍ଲେ ଆମେ ଏଇଟା ଫ୍ୟାମିଲି ମିଶିକିରି ଖାଏସୁଁ, ଭଲ୍ ଲାଗ୍ସି ନୂଆଖାଇଟା। ଆମର୍ ଗାଁର ମନ୍ଦିର ଦେଖୁନ୍, ପହେଲା ଆସୁନ୍ ସାର୍, ଆପଣମାନେ ଟିକେ ସମସ୍ତେ ଭିଡିଓରେ ଟିକେ ଦର୍ଶନ କରିଦଉନ୍। ଏଇଟା ମୋର୍ ମଝିଆ ଶାଶୁ ଅଛନ୍। ଆମର୍ ବୁଇ ଏଇଟା ତାର୍ ନାନୀ ମା'କେ ମୁଡ଼ିଆ ମାରି ଯାଇଥିଲା ଘରକେ, ଯେନ୍ତା ଆସ୍ଲା ବାଟେ ବସିଥିଲେ। ତାପରେ ଆମେ ଘରକେ ଆସ୍ଲୁ। ଆମର୍ ବୁଇ ଦେଖୁନ୍ ଲଗେଜ୍ ବୁହି ନି ପାରବାର୍, ବାକି ମୁଇଁ ବୁହି କରି ଯିମି ବୋଲି କରି ଟିକେ ଜିଦ୍ଦି କଲା ବେଲେ, ହଁ ଚାଲ୍ ତୁଇ ହେଲେ ଧର୍ ବୋଇଲି, ଧରିକରି ଯାଉଛେ। ଆରୁ ଦେଖୁନ୍ ମା ଘରକୁ ଏଟା ବୁଇ ଚମକାମି ବୋଲିକରି ଯାଉଥିଲା, ଦେଖିଦେଲେ, ବାକି ଚମକେଇ ନି ପାରଲାନ। ଆଉ ବାବୁ ଘରେ ପହଞ୍ଚିଥିଲେନ ଅଲରେଡ଼ି, ମୋର୍ ପୁତୁରା ଘରେ, ନାନୀ ଘରେ ସମସ୍ତେ ସକାଲୁ ସେମାନେ ଆସିଥିଲେ। ଏଟା ନାନୀ ଛତି ବାଛୁଥିଲେ, ବିହିଡ଼େନ୍ ଛତି ପାଇଥିଲେ। ଏଟା ନାନୀକେ ବୋଇଲି, ବିହିଡ଼େନ୍ ଛତି ବାଛୁଥ ନାନୀ, ଆର୍ ମୁଇଁ ମା ଘରେ, ମା ବାପା ଘରେ ଆମକୁ ଶାଢ଼ୀ ଘିନି ଦେଇଥିଲେ, ନାନୀକେ ଆର୍ ମତେ। ଏଟା ବୋଇଲେ ମତେ ଯେନ୍ କଲର୍ ଘିନି ଦେଇଥିଲେ, ମତେ ଟିକେ ପସନ୍ଦ ନି ଲାଗଲା। ବେଲେ ମା କହିଥିଲେ ଅଲରେଡ଼ି କି ତୁଇ ଫିରେଇ ଦେବୁ ରେ ବୁଇ ଆରୁ ଶାଢ଼ୀ ବୋଲିକିରି କହିଥିଲେ। ବୋଇଲେ ନାନୀ ଅଲରେଡ଼ି ଫିରେଇକିରି ଆସିଥିଲେ ନ, ବୋଇଲେ ମୁଇଁ ବି ଗଲି ହେଟା ଶାଢ଼ୀକେ ଫିରେଇ ଦେମି ବୋଲିକିରି। ଟିକେ ଲାଇଟ୍ କଲର୍ ଆନି ଦେଇଥିଲେ, ବୋଇଲେ ମତେ ଟିକେ ଲାଇଟ୍ କଲର୍ ପସନ୍ଦ ନି ଲାଗଲା, ବୋଇଲେ ମୁଇଁ ଡିପ୍ କଲର୍ ଘିନ୍ମି ଗୋ ମା ବୋଇଲି ତ, ଡିପ୍ କଲର୍ଟା ଟିକେ ମୁଇଁ ବାଛଲି। ଘିନି ଦେଲେ ଶାଢ଼ୀ ମାନେ ଭଲ୍ ଲାଗ୍ସି ନା, ବଡ଼ମାନେ ଦେଲେ ବୋଇଲେ ବହୁତ ଖୁସ୍ ଲାଗୁଥାଏ। ଆଉ ଆମକୁ ସବୁ ବର୍ଷ ଦୁଇ ବହକେ ଘିନି ଦେସନ୍। ଦେଖୁନ୍, ଇଟା ବଢ଼ିଆ ବଢ଼ିଆ ଶାଢ଼ୀ ଅଛେ ଆମର୍ ଦେଗାନେ। ଆମର୍ ଦେଗାନେ, ଦେଗା ବଙ୍ଗଲା ପୁରା ତାମାନେ ଟାଉନ୍ ବାଗିର୍ ହେଇଗଲାନ, ସବୁ ସାମାନ ମିଲୁଛେ। ତମେ ଯେକୌଣସି ବି ଜିନିଷ୍ ଦେଖ, ଆମେ ଯେତେବେଲେ ରହୁଥିଲୁ ନାଇଁ କେଁ, ସେତେବେଲେ ପ୍ରାୟତଃ ଟିକେ ସାମାନ ନାଇଁ ମିଲୁଥାଇ। ଏବେ ଯେ ସବୁ ଜିନିଷ୍ ମିଲୁଛେ। ଆର୍ ଇନ ଗୁଟେ ଦୁକାନଟେ ଅଛେ ଦେଗାଁରେ, ଯେନ୍ଟା କି ବଢ଼ିଆ ବଢ଼ିଆ ଶାଢ଼ୀ ରଖୁଛେ। ଦେଖୁନ୍, ମସ୍ତ ଦିଶୁଛେ ଶାଢ଼ୀ ମାନେ। ଆଉ ମୁଇଁ ବାଛୁଥିଲି ଏଟା କେନ୍ଟା ନେମି, କେନ୍ଟା ନେମି ବୋଲିକି କନଫ୍ୟୁଜ୍ ଥିଲି। ଦେଖିବେ, ଯେତେ ଭଲ୍ ଜିନିଷ୍ ଦେଖୁଥିବେ, ଯେତେ ଭଲ୍ ଭଲ୍ ଜିନିଷ୍ ଦେଖୁଥିବେ, ସେତେ କନଫ୍ୟୁଜନରେ ରହିଯାଉଥିବେ ନିକେ। ବୋଇଲେ ନିଜେ ବୋଲି ତ ଭଲ୍ ଭଲ୍ ଶାଢ଼ୀ ଦେଖଉଛନ୍, ତୁଇ କନଫ୍ୟୁଜନ୍ ନି ରହ ବୋଇଲେ ଗୋଟେ ଶାଢ଼ୀ ଧରି ଆଇଲି। ଆପଣମାନେ ସେଟା ଦେଖିବେ, ମୁଇଁ ଭିଡିଓରେ ନୂଆଖାଇ ଦିନ ପିନ୍ଧିଛେଁ। ଆପଣମାନଙ୍କୁ ଏଛେନ୍ ଦେଖେଇଦେଲେ ମଜା ନିନ। ସବୁ ଜିନିଷ୍ ସରପ୍ରାଇଜ୍ ଦେଲେ ଭଲ୍ ଲାଗ୍ସି, ଦେଖିବେ। ତାପରେ ମୁଇଁ ଏଟା ଦୁକାନରୁ ଆସିଲି, ରନ୍ଧାବଢ଼ା ସବୁ ଅଧାତିଆ ନାନୀ କରିଥିଲେ ନ ସେ। ତାପରେ ଏଟା ମା ଧାନ୍ କୁଟୁଥିଲେ, ଧାନ୍କେ ପହେଲା ଭାଜି ଦେଲେ, ଆରୁ ଧାନ୍ରୁ ସେ ଚାଉଲ୍ ବାହାର କରୁଥିଲେ। ଏଟା ପହେଲା ଧାନ୍କେ ଭାଜି ଦେସନ୍, ତାପରେ କୁଟିକିରି ବାହାର କରାସନ୍। ଅଧା କରିଥିଲେ ବୋଇଲେ, ତାପରେ ମତେ ଡାକଲେ, ଏଟା ଆଏବୁ, ଅଧା ଟିକେ କରି ଲାଗବୁ ବୋଇଲେ। ଏଟା କରି ଲାଗ ଟିକେ ତୋରେ ବୁଇ ବୋଇଲେ, ଯେନ୍ତା ଏଟା କରି ଲାଗଲି। ମୁଇଁ ବି ଟିକେ ଶିଖିଥିସି ବୋଇଲି, ମତେ ଭଲ୍ ଲାଗ୍ସି କରବାର୍ ଲାଗି। ଏଟା ଏନ୍ତା ଏନ୍ତା କରିକିରି କର୍ ବୋଇଲେ, ପାଛ୍ରିବୁ, ପାଛ୍ରିବାଟା ବତେଇଦେମି ତତେ ବୋଲଥାନ୍। ଏଟା କୁଟୁଥିଲି, ସେଥିରୁ ଧାନ୍ରୁ ଚାଉଲ୍ ବାହାର କରୁଥିଲି। ତାପରେ କେନ ନୂଆ ଖାଏମା, ଇ ସବୁ ଜିନିଷ୍ ରେଡ଼ି କଲେ ତ, ନାଇଁ ହେଲେ କେନ୍ତା କରି ନୂଆ ଖାଏମା? ନୂଆଖାଇର୍ ଆଘର୍, ସେ ନୂଆଖାଇ ଦିନ ଯେତେ କବାର୍ ହଉ ନି ହଉ ନି କେଁ, ଆମର୍ ଗାଁ ଗହଲି ମାନଙ୍କୁ ନୂଆଖାଇର୍ ଆଘର୍ ଦିନ ବେଶୀ କବାର୍ ହେସି। ଆର୍ କାଏଁ ଯେ କି କାର୍ ଆଡ଼େ କେନ୍ତା ଯେ କେନ, ଆମର୍ ଆଡ଼େ ନୂଆଖାଇର୍ ଆଘର୍ ଦିନ ହିଁ ମିଠା ସିଠା ଯେ ଯାହା ଯେନ୍ ଆଇଟମ୍ ବନାବାର୍ ଥିସି ବନାସନ୍। ଆଉ ଦେଖୁନ୍, ମୁଇଁ ପାଛ୍ରୁଥିଲି, ପାଛ୍ରି ଜାନୁଥିଲି କି ଯେ ମତେ କହେବେ। ଆଉ ଦେଖୁନ୍, ଇଟା ମୁଇଁ ଇଲାଚିକେ ପହେଲା ବା ସନ୍ଧ୍ୟାରେ ଏଟା ସମସ୍ତେ ଗଧା ପଧା ସବୁ ସାରିଦେନୁ, ଯେନ୍ତା ଫ୍ରେଶ୍ ହେଇଦେନୁ। ଆର୍ ହେନା ମୁଇଁ ଇଲାଚିକେ ବାଟି ଦଉଥିଲି ଶିଲ୍ରେ, ଗ୍ରାଇଣ୍ଡିଙ୍ଗ ନି କରୁଁ ବୋଇଲେ ମା ଯେନ୍ତା। ଆଉ ଏଇଟା ନାନୀ ଅଟା ଚିଟକୁଥିଲେ। ତାପରେ ମୁଇଁ ଏଇଟା ମା ମତେ ବୋଇଲେ କି ଛେନା ଟିକେ ଛିଡ଼େଇ ଦେବୁ ବୋଇଲେ, ଏଟା ଚୁଲ୍ରେ ବନଉଥିଲି। ମା'କେ ନି ହେଲ୍ପ କଲେ ହେଲେ ଏତେ ଜିନିଷ୍ କେନ୍ତା ଏକ୍ଲା ଜଣେ ଆମ ଘରେ। ଦେଖୁନ୍, ଯାର୍ ବି କଥା ହଉ, ଯେତେ ବି ସାମାନ ବନା, ହେତେ ସାମାନ ଜଣେ ଏକ୍ଲା ତ ବନେଇ ନି ପାରେ ନା। ଆର୍ ଯେହେତୁ ଆମେ ତିନି ଜଣ ଅଛୁଁ, ଆମକୁ ହେଥିର୍ଲାଗି କାମ୍ ଡିଭାଇଡ୍ ହେଇଯାଏସି, ଭାଗ୍ କରିଦେସୁଁ କାମ୍ ମାନେ, ବେଲେ ଆମକୁ ଜନା ନି ପଡ଼େ। ନାନୀ ଆର୍ ମୁଇଁ ପ୍ରାୟତଃ ଟିକେ ଖଞ୍ଜା ବନା, ମିଠା ସିଠା ଏନ୍ତା ସେନ୍ତା ବନାସୁଁ। ଆର୍ ମା ପୂଜା ଖଞ୍ଜା କରସନ୍, ତାଙ୍କର୍ ସେ ପୂଜା ପୂଜି, ତାମାନେ ସେ ପୂଜାର କାମ୍ ନେଇଯାଏସନ୍, ଦାୟିତ୍ୱ ନେଇଯାଏସନ୍। ଆମେ ନାନୀ ଆର୍ ମୁଇଁ ଇଥର ସବୁ ମଡ଼ା ପିଠା ବନେଇଥିଲୁଁ, ଆରୁ ବଢ଼ିଆ ହିଁ ହେଇଥିଲା ରସବରା, ମସ୍ତ ଲାଗୁଥିଲା। ନାନୀ ବନେଇଥିଲେ ରସବରା। ଦେଖୁନ୍, ଇଟା ଛେନା ବନେଇଦେଲୁଁ ଆମେ। ଛେନା କାଁ ହେଲେ ବନାସୁଁ କି ପୁର୍ରେ, ଯଦି ମଣ୍ଡାରେ ଯଦି ଛେନାର ପୁର୍ ଦେଲ ବେଲେ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି, ଟେଷ୍ଟି ଟେଷ୍ଟି ଲାଗ୍ସି ସେଥିରେ। ହେଥିର୍ଲାଗି ମା ବଲସନ୍ ଆମେ ଛେନାରେ ଦେମୁ। ଆର୍ ଆମର୍ ଯେନ୍ଟାକି ତାମାନେ ଇଷ୍ଟ ଦେବତା ଯେନ୍ଟାକି, ତ ତେଲ୍ରଟା ନାଇଁ କରୁଁ। ଆମର୍ ଇଷ୍ଟ ଦେବତା ଲାଗି ଆମେ ଆମର୍ ଘି ଲାଗି, ଘିରେ ବନାସୁଁ। ଦେଖୁନ୍, ଇଟା ମୁଇଁ ଚୁଇଲ୍ ଫୁକୁଥିଲି, ଚୁଇଲ୍ ଜଲୁ ନାଇଁ ଥାଇ, ବର୍ଷା ବି ଟିକେ ଟିକେ ହଉଥିଲା। ତ ବଏଲେ ଏଟା ନାନୀ ଆର୍ ମୁଇଁ ବସିକରି ଏଟା ଖଞ୍ଜା ରେଡ଼ି କରବାର୍ ଲାଗି ଆମେ ସବୁ ରେଡ଼ି ରାଡ଼ି ହେଇଦେଲୁଁ। ଏଟା ମୁଇଁ ଚିନି ରସ୍, ନାନୀ ବଏଲେ ତୁଇ ଚିନି ରସ୍ ବନଉଥା, ଆର୍ ସିଆଡ଼େ ମୁଗ୍ ଆନଲେ ରସବରା ବନାମା ବଏଲେ। କୁହୁଲୁଥିଲା ତ ହେଟା ବେଲେ ଏନ୍ତା ଲାଗୁଥିଲା। ତାପରେ ରସବରା ଲାଗି ଚିନି ରସ୍ ବନେଇଦେଲୁଁ। ଆର୍ ଯତେନ୍ ଘାଟନୁ ଇଟା ଆମେ ଅଟା ମରା କରିଥିଲୁଁ, ଅଟା ମରା କରିଥିଲୁଁ, ରସବରା କରିଥିଲୁଁ, ଲୁଚି କରିଥିଲୁଁ, ଆରୁ ହେତ୍କି ଏକା ବନେଇଥିଲୁଁ ନ, ବାକିଟା ସବୁ ଘିନି ଘୁନା ଆନିଥିଲୁଁ। ଭଏସ୍ ଟିକେ ଦେଲା ବେଲକେ ଟିକେ ତଣ୍ଟି ଖେର୍ ଖେର୍ ହଉଛେ ତ, ସେଟା ଟିକେ ମାଇଣ୍ଡ ନି କରିବେ ଆପଣମାନେ। ଆଉ ଆପଣମାନେ କାଣା କାଣା ବନେଇଥିଲେ, କେନ୍ତା କରି କରିଥିଲେ ନୂଆଖାଇ, ମତେ କମେଣ୍ଟ ମାଧ୍ୟମରେ ଜଣା। ସବୁ ଜାଗାରେ ତ ସମସ୍ତେ ସମାନ ହିସାବରେ ନି ଖାନ୍ ନା। ଆଉ ଆମର୍ କୁତୁଲାରେ ହେଲା କି ଆର୍ କେନ୍ କେନ୍ ଜାଗାରେ କେନ୍ତା କରୁଥିବେ ତ କହି ନି ପାରେ। ଆମର୍ କୁତୁଲାରେ ବାକି ଆଘର୍ ଦିନ ହିଁ ତାମାନେ ସବୁ ଖଞ୍ଜା ବନେଇ ଦେସନ୍। ସେଟା ପୂର୍ବୁ ସେ ସବୁ ଜିନିଷ୍ ଅଛେ। ଆଉ ଦେଖୁନ୍, ଇଟା ଆମେ ଜତନି ଘାଣ୍ଟୁଛୁଁ, ଦୁଇ ଦେରେନ୍ ଜେଠେନ୍ ମିଶିକରି। ନାନୀ ଆଇଲେ ଆମର୍ କାମ୍ ଡିଭାଇଡ୍ ଭାଗ୍ ହେଇଯାଏସି। ଆର୍ ଏକଲା ହେଲେ ଏଥିରେ କେନ୍ କିଏ ହେଲେ ନାନୀ ନା ପାରବେ ନା ମୁଇଁ ହେଲେ ପାରମି। ହେଥିର୍ଲାଗି ପୁରା ଯତନ୍ ଘାଣ୍ଟୁଛୁଁ। ଧରି ନି ଦେଲେ କାହିଁକି ଚୁଲିଟା, ଦେଖୁନ୍, ଆମେ ତ ଚୁଲିର ଅଭ୍ୟାସ୍ ନାଇନ ବଏଲେ ହେଥିର୍ଲାଗି ଜଣେ ଧରିଦେଲେ, ଜଣେ ଘାଣ୍ଟି ଦେଲେ ହେସି। ତାପରେ ନାନୀକେ ମୁଇଁ ବଏଲି କି ସିଆଡ଼େ ତୁମେ ବରା ବନଉଥ, ରସବରା, ଆର୍ ମୁଇଁ ଇଆଡ଼େ ରାତିର ରୁଟି ତରକାରୀ ଖଞ୍ଜା କରିଦେସି ବଏଲି। ହେଟା ମୁଇଁ ଆଲୁ ଉଲା କାଟିକରି ନିକେ ବନଉଥିଲି ରୁଟି। ଆଉ ଇଟା ଦେଖୁନ୍, ଆଲୁକେ କାଟିକରି ନିକେ ମୁଇଁ ଛୁଆମାନକୁ ପଚରୁଥିଲି, ଆଲୁ ଝୋଲ୍ ଆରୁ ପୁରୀ ବନାମା କେଁ ବଏଲେ, ହଁ ବଏଲେ। ଭଞ୍ଜା, ଓ ଭଞ୍ଜା, ଟିକେ ଡୁଙ୍ଗ ତ ଇଆଡ଼େ, ମାଇଁ ଆଡ଼େ। ଆନସି ଗ। ଏ ବାବା, ପନିକି ଅଛି, କେନ୍ତା ଖେଳୁଛୁ? गाड़ी वाला आया, किसी कचरा निकाल। ଇଟା ଦେଖୁନ୍, ମା କରୁଥିଲେ, ମଣ୍ଡା କରୁଥିଲେ ଆମର୍ ଇଷ୍ଟ ଦେବତାର୍ ଲାଗି, ଆର୍ ସବୁ ମହାପୁରୁ ଲାଗି ଏଟା। ଆର୍ ନାନୀ ସିଆଡ଼େ ବରା ଛାନୁଥିଲେ। ଆଉ ମତେ ମା ବଏଲେ କି ଭିଡିଓ ଟିକେ କରିଦବୁ ରେ ବୁଇ ବଏଲେ ଯେନ୍ତା। ମା ଘରେ ବାକି ଭିଡିଓରେ ଆସ୍ବାର୍ ଲାଗି ଚାହେଁସନ୍, ମୁଇଁ ସେଥିର୍ଲାଗି ଆନ୍ସି। ଆର୍ ନାନୀ ବି ଆଏବାର୍ ଲାଗି ଚାହେଁସନ୍। ଦେଖୁନ୍, କିଏ ଯଦି ନେଇ ଚାହୁଁଥିବା, ତାହାକେ ଜବରଦସ୍ତି ଭିଡିଓରେ ଆନବାର୍ ଲାଗି ଭଲ୍ ନାଇଁ ଲାଗେ। ମୁଇଁ ସେଥିର୍ଲାଗି ନାଇଁ ଆନେ। ମୁଇଁ ପହେଲା ପଚାର୍ସି, ତମେମାନେ ଭିଡିଓରେ ଆସ୍ବାର୍ ଲାଗି ଚାହୁଁଛ କାଁ ବଏଲେ, ହଁ ବଏଲେ ମୁଇଁ ଆନ୍ସି। ଆଉ ଇଟା ଦେଖୁନ୍, ସିଆଡ଼େ ନାନୀ ସିଆଡ଼େ ସବୁ ଖଞ୍ଜା କରୁଥିଲେ। ଯିଏ ହଉ ତ ଜଣେ ସବୁ ଆଡ଼ର୍ କବାର୍ ନିପଟାବା ନା, ଆରୁ ଦୁଇ ଜଣ ଗୁଟେ କବାର୍କେ ଧରିକିରି ବସ୍ଲେ ତ ନି ହୁଏ। ସେଥିର୍ଲାଗି ନାନୀକେ ମୁଇଁ ସିଆଡ଼େ କାମ୍ କରୁଥ ବଏଲି। ଆର୍ ତାପରେ ଇଆଡ଼େ ବାପାର ଖାଇବାର୍ ଟାଇମ୍ ହେଇଯାଇଥିଲା ନ, ଅଲରେଡ଼ି 8 ବାଜି ଯାଇଥିଲା ନ ବଏଲେ ମୁଇଁ ବଏଲି କି ନାନୀ ଚାଲ, ମୁଇଁ ଦେଇ ଦଉଥିସି ବାପାକେ ବଏଲି, ବାପା ଲାଗି ରୁଟି ଆଉ ତରକାରୀ କରିଦେଲି। ବାପା ରୁଟି, ତରକାରୀ ଆଉ ଆଚାର୍ ଆଉ ପିଆଜ୍ ଖାଏସନ୍। ତାହାକୁ ମୁଇଁ ଦେଇଦେଲି, ହେଟା ନେଇଦେଲି। ଆମର୍ ବାବୁ ତାର୍ ଦାଦୁ ସାଙ୍ଗେ ବସିକିରି ଟିଭି ଦେଖୁଥିଲା, ଏଟା କାର୍ଟୁନ୍ ଦେଖୁଥିଲା। ଆର୍ ମୁଇଁ ଇଆଡ଼େ ତାପରେ ନାନୀ ସିଆଡ଼ୁ କାମ୍ ସାଇଲେ ଯେନ୍ତା, ଚାଲ ନାନୀ ପୁରୀ ବନାମା ବଏଲୁ, ଏଟା ପୁରୀ ବନେଇଦେଲୁ। ଆର୍ ସମସ୍ତଙ୍କୁ ଥରେକେ ଆମ ଘରେ ଗୁଟେ କାଣା ମଜା ଲାଗ୍ସି କହେମି କେଁ, ସମସ୍ତେ ମିଶିକିରି ଯେନ୍ ଗୁଟେ ଖାଏସୁଁ, ତାମାନେ ବାରଣ୍ଡା ଅଛେ, ଆମର୍ ବାରଣ୍ଡାରେ ନିକେ ତଲେ ବସିକିରି ସମସ୍ତେ ମିଶିକିରି ଖାଏସନ୍, ସେଟା ଗୁଟେ ଭଲ୍ ଲାଗ୍ସି। ଆର୍ ଦେଖବେ, ମିଶିକିରି ଖାନା ପିନା କଲେ ଗୁଟେ ମଜା ଲାଗ୍ସି ବି ତାମାନେ। ହେଥିର୍ଲାଗି ଆମ ଘରେ ସମସ୍ତେ ସବୁ ଜିନିଷ୍, ଭାତ୍ ହଉ କି ଜଲଖିଆ ହଉ କି ରୁଟି ହଉ, ଯାହା ବି ଖାଇବାର୍ ଥିବା ନିକେ, ଆମେ ସମସ୍ତେ ମିଶିକିରି ଖାଏସୁଁ। ଇଟା ଦୁଇ ଜଣ ଲୁଚି କରୁଥିଲେ, ମୋର୍ ପିଲା ଟୁକେଲ୍। ଆର୍ ମୋର୍ ଭିଡିଓ କେନ୍ତା ଲାଗଲା, କାଣା, କମେଣ୍ଟ ମାଧ୍ୟମରେ ବତାବେ। ସେୟାରଟେ, ଲାଇକଟେ, କମେଣ୍ଟଟେ କରବେ, ଯେତେ ପାରବେ ଆପଣ ସବସ୍କ୍ରାଇବ୍ ଟିକେ କରିଦେବେ। ମୁଇଁ ମୋର୍ ଭିଡିଓକେ ଏଣ୍ଡ କରୁଛେଁ। ବାଏ।